ଦର୍ଶକ ବନ୍ଧୁ ଜୁହାର, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ମସ୍ତ ଥିବେ। ତ ଦେଖିନିଅନ୍ତୁ ମୋର୍ ସୁନ୍ଦରୀ ମାଇଝି କାଣା କରୁଛେ ଯେ, ନୂଆ ନୂଆ ବିହା ହେଇକରି ଆଇଲା ପରେ ଦେଖିନିଅ ମୋର୍ ବୁହେନ୍ ସାଙ୍ଗେ ବନଉଛନ୍ ତେତେଲ୍ ଖଟା। କାଏଁ ସୁନ୍ଦର ଲାଗ୍ବା ନାଇକେଁ। ବାକି ମୋର୍ ଇଚ୍ଛା ତ ନୁହେଁ ସେ ଖାଇବାର୍ ଲାଗି, ଲେକିନ୍ ମୋର୍ ଇ ନାକଚଣ୍ଡୀ ବୁହେନ୍ ଆଉ ମୋର୍ ମେହେଜିର୍ ବୁଦ୍ଧି ଇଟା। ମୋର୍ ମେହେଜି ଦେଖଲା ବେଲକେ ଇଆଡ଼େ ଝୁନଗା ତୁନ୍ ମାନେ ତୁଲଉଛେ, ଆଉ ବସିକରି ଲାଜେ ଲାଜେ ହେଇକରି ଟିକେ ଟିକେ କଥା ମାରି ମାରି ଝୁନଗା ତୁନ୍ ତୁଲେଇ ନଉଛେ। ଦେଖ ତ କେଡ଼େ ସୁନ୍ଦର ଭାବେ। ଲେକିନ୍ କଥାଟା ତ ବହୁତ ସୁନ୍ଦର ଲାଗୁଛେ, ଲେକିନ୍ ଚୁଟକୁଚୁଟା ଇଆଡ଼େ ବନଉଛେ ଗୁଟେ ନାକଚଣ୍ଡୀ ବୁହେନଟା। କାଣା ବନଉଛେ ଇଆଡ଼କେ? ତେତେଲ୍ ଖଟା। ତ ଆଜ୍ଞା, ଗୁଡ଼ ଟିକେ, ନୁନ୍ ଟିକେ, ମିର୍ଚା ଟିକେ, ହଲ୍ଦି ଟିକେ ଆଉ ଏ ମସଲା ଟିକେ ଦେଇକରି ବନେଇ ଦେଇଛେ ଚୁଟକୁଚୁଟା, ଦେଖି ପାରୁଥିବେ। ଇଟାକେ ଦେଖିକରି ମୋର୍ ମେହେଜିର୍ ମୁହଁନୁ ତ ବାହାରି ଗଲା ଲାଲ। ଦେଖିନିଅ ନା ଆଜ୍ଞା, କେତେ ସୁନ୍ଦର ଭାବେ ବନେଇଛେ ମୋର୍ ବୁହେନଟା। ଏନ୍ତା ଖାଇଛନ୍ ବୋଲେ କମେଣ୍ଟ ଟିକେ କରବେ। ଆଉ ଇତାର୍ ମୁହଁକେ ତ ଦେଖ ରେ ବୁଆ, ବାଲ୍ଟେ ପାଏନ୍ ବାହାରଲା ନା ତାର୍ ମୁହଁନୁ। ଇଟାକେ ଦେଖିକରି ତ ନି କହନ ରେ ବୁଆ, ମୁଇଁ ଭିଡିଓ ବନାବାର ଲୋକ୍ ବି ଟିକେ ଚାଟି ଦେଲି, ମଜା ଲାଗିଗଲା ବାକି ଆଜି।